ଆଜି ମୋର୍ ପାର୍ସଲ ଭିତରୁ ଏନ୍ତା ପୁତଲି ଭୂତଟେ ବାହାରଲା ଯେ ଡରିକିରି ମୋର୍ କେନ୍ କେନ୍ ଜାଗାରୁ ପାନି ବାହାରି ପଡଲା। ତ ଆଜି ସକାଲୁ ସକାଲୁ ଜବର ବର୍ଷା ହେଉଥାଏ ବେଲେ ଆମର୍ ଝିଅ ବର୍ଷାରେ ଭିଜଲେ ଗଜା ହେଇଯିବା ବୋଲିକିରି ତାକେ କାରରେ ନେଇଯିବାକେ ପଡସି। ଆର୍ ଟୁକେଲ ଟୁକାଲ ମାନେ ବେଶୀ ଲାଇନ୍ ନା ମାରନ୍ ବୋଲିକିରି ମୋର୍ ମା ମତେ ଆଜି ଚମ୍ପାବତୀ ବାଗି ଗୁଟେ ହେୟାର ଷ୍ଟାଇଲଟେ କରିଦେଇଥିଲା। ମୁଇଁ ଗଲା ବେଲକେ ଝିଅର ମାଷ୍ଟର ଆଜ୍ଞା ତାକେ ବାହାରକେ ନିକଲେଇ ସାରିଥିସନ୍ ନ ବଏଲେ ଦୁହି ଜଣ 32 32 64ଟା ଦାନ୍ତ ଦେଖେଇକିରି ବାହାରି ପଡସୁନ୍ ସେନୁ। ଘରକେ ଗଲା ବେଲେ ଭାଇ ଇଟା କୁକୁର ମାନକୁ ଦେଲା ବାଗି ଚନା ଟିକେ ଯାକ ରଖିଥିସି। ହେତ୍କି ତ ମୋର୍ ପେଟର କେନ୍ସି କନେ ବି ନାଇଁ ଲାଗି। ବଏଲେ ଘରକେ ଯାଇକିରି ଫେନ୍ ଇଟଲି ଆର୍ ସାମ୍ବର ଠୁକସି। ଆର୍ ଆଜି ମାର୍ ମେଡିସିନ ଗୁଟେ ପାର୍ସଲ ଆଇଥିସି ବଏଲେ ସେଟା ଆନବାର୍ ଲାଗି ସୋନପୁରକେ ଯିବା ପଡସି। ଏନ୍ତା ପାଗ ହେଲେ ସୋନପୁର ବ୍ରିଜ ଏତ୍କି ସୁନ୍ଦର ଦିଶସି ଯେ ଚାଟି ପକାତି ବାଗି ଲାଗ୍ସି। ଆର୍ ଇଟା ଦେଖ, ସୋନପୁରର ନୂଆ ଗେଟ୍ ବନଉଛନ୍। ସୋନପୁର ଆଇଛୁ ବଏଲେ ବିଶାଲ ଆଡୁ ଟିକେ ବୁଲି ଆମା କାଁ ବୋଲି ଆଗ ସେନକେ ପଲାସୁଁ। ଆମର୍ ପିଲାମାନକୁ ବ୍ୟାଟ୍ ସାଙ୍ଗେ ଏନ୍ତା ପ୍ୟାର ଅଛେ ଯେ ଯେନ ବ୍ୟାଟ୍ ଦେଖସୁଁ ସେନ ବିରାଟ କୋହଲି ହେଇଯାଏସୁଁ। ତ ସେନୁ ଜାଣା ସାମାନ ଜୁଗରେଇ ପାରସୁଁ ଜୁଗରାସୁଁ, ଆର୍ ବିଲ୍ ବୁଲା କରିକିରି ସିଧା ପାର୍ସଲ ଅଫିସକେ ପଲାସୁଁ। ବହୁତ ଖୁଜଲା ପରେ ପାର୍ସଲ ଅଫିସଟା ପାଇଯାଏସୁଁ। ଆର୍ ଭିତରକେ ଢୁକୁନ୍ ସାରକେ ପହଲା ନଜର ପଡସି ଗଁଡି ନାଇଁ ଥିଲା ପୁତଲି ଭୂତଟେ। ତାର ଗଁଡିଟା କାଏଁ ଗଲା ବୋଲି ଖୁଜଲା ବେଲକେ ଠିକ୍ ଟାଇମରେ ଇ ଦାଦାଟା ସାର୍ଟ ଖୋଲିକିରି ଏଣ୍ଟ୍ରି କରସନ୍। ତାପରେ ମୁଇଁ ବି କ୍ଲିୟର ହେଇଯାଏସି ଯେ ପୁତଲିର ଗଁଡି କାହିଁ ଗଲା। ସଡନ ଯେନ୍ତା ପୁତଲିର ମୁଡ ଦେଖଲି, ଡରିକିରି ଚମକି ପଡିଥିଲି ନ। ବାକି ଭାବୁଛେଁ କେତେ ଦିନ ଆଉ ସିଙ୍ଗଲ ରହେମି। ଇତାକେ ଏକା ଗର୍ଲଫ୍ରେଣ୍ଡ ବନେଇ ଦେସି। ଭାଉଜ କେନ୍ତା ଅଛନ୍ ଯେ କମେଣ୍ଟଟେ କରବ।